ଶ୍ରୀଦେବୀ ଛକ, ବିଜେବି କଲେଜ ପାଖାପାଖି। ତ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ମୁଇଁ ଆସିଛେ ଗୋଟେ ଭାଇରାଲ ଲସି ସପ୍, ଚାଲୁନ୍। ଏଟା ଲସି ସପ୍‌ର ନାଁ ହଉଛେ ମା ମଙ୍ଗଳା ସ୍ପେଶାଲ ମାଣ୍ଡି ହାଣ୍ଡି ରାବିଡ଼ି ଲସି। ତ ମୋର୍ ସାଙ୍ଗେ ଚାଲୁନ୍, ଏଟା ପୁରା ଭାଇରାଲ ଲସି ସପ୍ ଏ, ବହୁତ ବଢ଼ିଆ ଲାଗ୍ସି ଇନର୍‌ଟା। ଆଉ ଚାଲୁନ୍ ମୋର୍ ସାଙ୍ଗେ ପିଇମା, କେନ୍ତା ଲାଗ୍ବା ଲସି ଯେ। ଏନେ ପ୍ରାଇସ୍ ରେଞ୍ଜ ବି ଠିକ୍ ଠାକ୍ ଅଛେ, 70, 80 ଆଉ 40, 50 ସବୁ ରେଞ୍ଜର ଅଛେ। ଆପଣମାନେ ଯେନ୍ତା ଚାହେଁବେ ହେନ୍ତା ପିଇ ପାରବେ। ଆଉ ଏଥିରେ ସ୍ପେଶାଲିଟି ହଉଛି ଏଇଟା ମାଟି ହାଣ୍ଡିରେ ଦିଆହେଇସି। ତ ଚାଲୁନ୍ ମୋର୍ ସାଙ୍ଗେ ପିଇମା କେନ୍ତା କାଣା ଅଛି ଯେ। ରାବିଡ଼ି। ରାବିଡ଼ି। ଏଟା ହେଲା ଦହି। ମାଟି ହାଣ୍ଡି ଲାଗି ଟିକେ ବେଶୀ ରେଟ୍ ନା? ହଁ, ମାଟି ହାଣ୍ଡି ଅଧିକା ବି ଯିବ। ଏ ଦେଖନ୍ତୁ। ପ୍ରାଇସ୍ କେତେ କାଣା ଅଛି? 70 ଟଙ୍କା। ଏଇଟା ମାଟି ହାଣ୍ଡି 70। ହଁ। ଆଉ ଅଲଗା ଅଲଗାଟା ଗୁଡ଼ାକ କେତେ କେତେ? ଅଲଗା 40 ଟଙ୍କା ଅଛି ଛୋଟ ଗ୍ଲାସ, 350 ଗ୍ରାମ। 400 ବାଲାଟା ଆସିବ 50 ଟଙ୍କା। ଖରା ମାସ ଲାଗି ତ ବହୁତ ବଢ଼ିଆ। ଆପଣମାନେ ଟ୍ରାଏ ବି କରିପାରିବେ, ଯେବେ ଆସିବେ ଭାଇଙ୍କର ଲସି ସପ୍‌ରୁ ଲସି ପିଇବେ। ମୋଷ୍ଟ ଭାଇରାଲ ଲସି ସପ୍। 50, 80, 40। ପିଇକିନା ଶାନ୍ତି ଲାଗଲା ପୁରା। ଖରା ଦିନରେ ବେଷ୍ଟ ଜାଗା। ମତେ ବହୁତ ବଢ଼ିଆ ଲାଗଲା। ଆଉ ଭାଇଙ୍କୁ ପଚରାଉନ୍ ତାଙ୍କର ଲୋକେସନଟା କେନା ଯେ ବତେଇ ଦେବେ। ଲୋକେସନଟା ଭାଇ ବତେଇ ଦଉନ୍, ଲୋକେସନଟା ବତେଇ ଦଉନ୍। ଆମର ଏଟା ଶ୍ରୀଦେବୀ ଛକ, ବିଜେବି କଲେଜ ପାଖାପାଖି, କଳ୍ପନା ଏରିଆ। ହଁ, କଳ୍ପନା ଏରିଆ। ତ ଭାଇଙ୍କର ଲସି ପିଇକିନା ବହୁତ ବଢ଼ିଆ ଲାଗଲା। Thank you ଭାଇ। ତ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜଣାବେ। ଆଉ ଫାର୍ଷ୍ଟ ଟାଇମ୍ ମୁଇଁ ଏଇଟା ମାଟି ହାଣ୍ଡି ଲସି ଟ୍ରାଏ କଲି, ଆଉ ଭାଇଙ୍କର ବି ଲସିଟା ବହୁତ ବଢ଼ିଆ ଥିଲା। ଆଉ ଆପଣମାନଙ୍କୁ ବି ଭିଡିଓଟା କେନ୍ତା ଲାଗିଛେ ଯେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଆପଣମାନଙ୍କର ଲାଗି ମୁଇଁ ଏନ୍ତା ଭିଡିଓ ଆଉ ବି ନେବି, ଆନବି ଆଗକେ। ଆଉ ମତେ ଏନକରେଜ କରୁଥିବେ ଏନ୍ତା। ରହିଲି, ଜୁହାର।